ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ ଫ୍ରେଣ୍ଡସ୍। ତ ଆମେ ବି ବଢ଼ିଆ ଅଛୁ। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ଆଉ ଦେଖୁନ୍, ଏଟା ସକାଳ ବେଲେ ଟାଇମ୍ ଥିଲା ବେଲେ ନେକା ମୁଇଁ ହେଟା ଭାତ ଚଢ଼େଇ ଦେଇଥିଲି, ଆଉ ହେଟା ଶାଗ୍ ଧୁଇ ଯାଇଥିଲି, ଶାଗ୍ ଘିନିଥିଲି ବେଲେ ନେକା। ତ ନଲକୁଆକେ ଏଟା ଶାଗ୍ ଧୁଇ ଯାଇଥିଲି, ଆଉ ସକାଲର ରନ୍ଧାବଢ଼ା ଆପଣମାନଙ୍କର ସାଙ୍ଗେ କିଛି ବି ସେୟାର କରି ନାଇଁ ପାରିଲି ଫ୍ରେଣ୍ଡସ୍। ତ ଇଟା ନେକା ରାତିରଟା, ମାନେ ନେକା ଏଟା ଭେଣ୍ଡି ଟିକେ ମାନେ ସତଲି ଦେଇଛେଁ, ଆଉ ପଖାଲ ଭାତ କରିଦେଇଛେଁ ନ। ଆଉ ନେକା ଆଜିକା ହରବର ତରବର ରନ୍ଧାବଢ଼ା। ତ ମାନେ ନେକା ଏଟା ତାପରେ ଦେଖୁନ୍, ଆଲିଆକେ ଆଉ ଆਇଶାକେ ନେକା ଏଟା ଖାଇବା ଲାଗି ଦେଇ ଦେଇଛେଁ। ତ ଆୟଶା ବଏଲା କି ମୁଇଁ ଶୁଖା ଭାତ ଖାଇମି, ପଖାଲ ଭାତ ନି ଖାଏ ବଏଲା ବେଲେ ନେକେ ସେ ପଖାଲ ଭାତକେ ଚିପି ଚିପି ଗୁଟେ ଥାଲିଟାକେ ଦେଇ ଦେଇଛେଁ। ଆଉ ହେଟା ତାପରେ ଦାଏଲ୍ ଟିକେ ବି ଦେଇ ଦେଇଛେଁ। ତ ସକାଲର ଦାଏଲ୍ ଥିଲା ବେଲେ, ତ ସକାଲେ କରିଥିଲି, ଦାଏଲ୍ ରାନ୍ଧିଥିଲି ଆଉ ଆଲୁ ଭାଜିଥିଲି ଆଉ କାଣା କି ଶାଗ୍ ରାନ୍ଧିଥିଲି। ତ ଦାଏଲ୍ ଥିଲା ବେଲେ ନେକେ ତାହାକେ ଏଟା ଦେଇ ଦେଇଛେଁ, ଦାଏଲ୍ ଆଉ ଭେଣ୍ଡି କରି ସେ ଖାଉଛେ। ଆଉ ଏଇଟା ଦେଖୁନ୍, ଆଲିଆ ଲେହେଙ୍ଗା ପିନ୍ଧିଛେ ସେ ଆର୍ ଖାଉଛେ। ଆଉ ଏଇଟା ଥିଲା ଆରକ ଦିନର ଭିଡ଼ିଓ, ମାନେ ଏଇଟା ଶନିବାର ଦିନର ଭିଡ଼ିଓ ବୋଲେ ତ, ଯେନ୍ଟା କି ଆଜିର ଭିଡ଼ିଓ। ତ ଏଇଟା ଆମେ ବାହାରି ଗଲୁନ, ଦେଖୁନ୍ କେତେକା 5 ବାଜିଲାନ, ଆଉ ଆମେ ଏଇଟା ରେଡ଼ି ହେଇଗଲୁନ। ତ ଏଇଟା ଯିମୁ ଆମେ ବିହାଘର, ବରପାଲି ବିହାଘର, ଭାଞ୍ଜିର ବିହାଘରକେ ଏଇଟା ଯିମୁ। ତ ଏଇଟା ଆମେ ରେଡ଼ି ହେଇଗଲୁନ। ତ ଆମର ଇନୁ ନାକେ ଗୁଟେ ନ ବସ୍ ଚଲସି, ମାନେ ଦୁଇଟା ବସ୍ ଚଲସି ବୋଲେ ତ, ଗୁଟେ ବଢ଼ିଆପୁର ଯାଏସି, 5 ବଜାରୁ ଯାଏସି ବେଲେ ନାକେ ସେନ୍କେ ମାନେ 7 ବଜା ନିକେ ବରପାଲିକେ ଆମର ଦେଇଥିସି ନ, ମାନେ ଗୁଟେ ନ ବସ୍ ଆଉ ବସ୍ ବଦଲା ନି ପଡ଼େନ ବୋଲ। ବରପାଲି ନିକେ ଯାଉଛୁ ଆମେ, ଦିନ ଦୂର ରହିମୁ। ମୋ ବାପା, ମୋ ଆଲିଆ ଦିଦି, ମୁଇଁ ଆଜି ମୋ ମା କରି କରି ଯାଉଛୁ। ଆରୁ ବସ୍ ଘରେ ଠିଆ ଯିବୁ। ଆରୁ ମୁଇଁ ବ୍ୟାଗ୍ ଧରିଥିଲି, ଆଜି ମୋ ଆଲିଆ ଦିଦି ବ୍ୟାଗ୍ ଗୁଟେ ଧରିଥିଲା। ଆରୁ ଆମେ ଲିଆ ବି ରଖିଛୁ। ଆରୁ ବିହାଘର ଯାଉଛୁ। ବିହାଘର ଯାଉଛୁ ଇଟା। ଆରୁ ମୁଇଁ ଲିଆ, ମୁଇଁ ମୁଇଁ ବଦମାସି କରୁଛେଁ। ନାଇଁ, ନାଇଁ। ମୁଇଁ ଆଲୁ ମୋର୍ ସାର୍ଟ ପେଣ୍ଟ ବି ଧରିଛୁ। ଆଲୁ ଲହି କଲି ଭାଗି ଆନୁ। ଆଲୁ ମୋ ଆଲିଆ ଦିଦି ବି ଇନୁ ସବୁଦିନ ରହେବା। ଆରୁ ମନେ କିନି ଇନୁ ଲାଗୁଛେ ବେଲେ ଛୁଆମାନେ ବେଲେ ମୁଇଁ ବରପାଲି ନିକା ଭାଗୁଛେ। ବାଏ ବାଏ। ତ 5 ବଜିଆ ବସ୍‌ରେ ଇଟା ତମେ ଆମେ ଯାଉଛୁଁ। ତ ଶ୍ରୀ ବସ୍ କହେସନ୍। ଆଉ ଡେମେଟର୍ ଯେନ୍ଟା 7 ବଜେ ଯାଏସି, ତ ସେ 7 ବଜେ ବସ୍ ତ ନାଇକେ ବସ୍ ବଦଲାବାର୍‌କେ ପଡ଼୍ସି। ତ ଆମେ ପୁରା ଡାଇରେକ୍ଟ ଇଟା ଯିମୁନ, ମାନେ ଘରୁ ଇଟା ମେଣ୍ଡାନୁ ବସିକରି ନାଇକେ ସିଧା ଡାଇରେକ୍ଟ ବରପାଲିନୁ ଉତରିମୁ। ତ ଗୁଟେ ବସ୍ ନ ଏଥି ବସବାର୍‌କେ ପଡ଼୍ସି। ଆଉ ତାପରେ ଇଟା ଦେଖୁ ଆମେ, ତାପରେ ଇଟା ଆମେ ବସିଛୁ ବସ୍ ତ। ଆଉ ତାପରେ ଇଟା ଦେଖୁନ୍, ଦି ବହନୀ ମାନେ ଗୁଟେ ସିଟ୍ ଥି ନାକେ ଦି ବହନୀ ଇଟା ଏକଲା ବସମୁ ବୋଇଲେ ବେଲେ ଇଟା ଦି ବହନୀ ଗୁଟେ ସିଟ୍ ବସିଛନ୍। ଆଉ ପୁରା ମଜା ମସ୍ତି ଦୁହି ଲୋକ ଇଟା କରୁଛନ୍। ଆଉ ତାପରେ ଇଟା ମୁଇଁ ଦେଖୁନ୍, ଭିଡ଼ିଓ ଇଟା ଟିକେ ଅଛି ଯାହା ହେଇଛେ ନା କାଏଁ, ବନେଇଛେଁ ଆଉ ଆପଣମାନଙ୍କର ସାଙ୍ଗେ ମାନେ ସେୟାର କରିଛେଁ ଦେଖୁନ୍। ଆଉ ତାପରେ ଆଇସା ତ ପୁରା ବଢ଼ା ଖୁସି ହେଇଯାଇଥିଲା, ବସ୍ ତୁ ନାକେ କେତେ ଦିନ ପରେ ଆକରୁ ବସ୍ ତୁ ପୁରା ବସିଛେ। ତ ହେନ୍ତି ତ କେନ୍କେ ଗଲେ ହେଲେ ଖାଲି ଏନ୍ତା ବସି ହେସି, ଆଉ ନି ଗଲେ ହେଲେ କେନ୍କେ ବସବ କେଁ? ତ ପ୍ରାୟ ତ ଆମେ ହେତ୍କି କାହିଁ ନାଇଁ ଯାଉଁ, ତ କେନ୍ କାମ୍ ପଡ଼ଲେ ହେଲେ ଯାଏସୁଁ। ଆଉ ଯଦି ଘରକେ ବି ଗଲେ ନାକେ, ତ ମୋର୍ ମା ଘରକେ, ତ ସେମାନେ ନେଇ ଆସନ୍, ଆଉ ନେଇ ଆସ ବୋଲସନ୍ ବେଲେ ନେଇ ଆସନ୍, ନାହେଲେ ଆମେ ଘରୁ ଅଟୋ କରି କରି ଯାଏସୁଁ ଆଉ ବସ୍ ତୁ ନାଇଁ ଯାଉଁ। ବେଲେ ନାକେ ଇଟା ତାପରେ ବସ୍ ତୁ ଆମେ ଆଇଛୁ ଦେଖୁନ୍, ଆଉ ବଢ଼ିଆ ପୁରା ଲାଗୁଥିଲା। ଆଉ ମୁଇଁ ତ ମାନେ ଡରୁଥିଲି, ମୁଇଁ ବସ୍ ତୁ ବସଲେ ବାନ୍ତି ବୁତା କରମି କେଁ ବୋଲିକରି। ତ ହେତେ ଦିନ ପରେ ବସ୍ ତୁ ବସିକରି ବି ନାକେ ମତେ ଆଉ ଇଥର ନାକେ ବାନ୍ତି ବୁତା କିଛି ବି ନାଇଁ ଲାଗି। ମତେ ହେଟା ଖାଲି ଡର୍ ଲାଗୁଥିଲା। ପ୍ରାୟ କେନ୍ତା ହେସି କହ ତ, ମୁଇଁ ବସ୍‌ରେ ବସଲେ ନାକେ ପୁରା ବାନ୍ତି କରସି ବସ୍‌ରେ, ଆଉ ପୁରା ମୋର୍ ହାଲତ ପୁରା ଖରାପ୍ ହେଇଯାଏସି। ତ ଇଥର ନାକେ ମାନେ କିଛି ବି ନାଇଁ ଲାଗଲା, ମୁଡ଼୍ କାନ୍ ବି ନାଇଁ ଦୁଖି କି ବାନ୍ତି କି ବି କିଛି ବି ନାଇଁ ଲାଗଲା, ପୁରା ଭଲ୍ ଲାଗୁଥିଲା। ଆଉ ଇଟା ଦେଖୁନ୍, ମାନେ କଥା ହୁନ୍ ମାନେ ଆମେ ପହଞ୍ଚି ଗଲୁନ ବରପାଲି। ଆଉ ଇଟା ଟାକିଛୁଁ ଆମେ ଅଟୋକେ, ଅଟୋ ଟିକେ ମାନେ ଅଟୋ ଥି ଯିମୁ, ତାପରେ ଘରକେ ଯିମୁ। ଆଉ ତାପରେ ଟିକେ କାଣା ମାନେ ସକାଲୁ ସକାଲୁ ବାହାରିଛୁ ଦେଖୁନ୍ 5 ବଜାରୁ, କିଛି ବି ନାଇଁ ଖାଇ, ତ କାଣା ଟିକେ ଖାଇଦେମା ବୋଇଲୁ, ଆଉ ଟିକେ ମାନେ ଖାଇଦେଲୁ, ଟିକେ ନାସ୍ତା ପତର୍ କରିଦେଲୁ। ଆଉ ତାପରେ ଇଟା ଦେଖୁନ୍, ମେହେର ସେ ଦୁକାନ୍‌କେ ଇଟା ତାପରେ ଆସ୍ଲୁ ଦେଖୁନ୍ କପଡ଼ା ଘିନବାର୍ ଲାଗି। ତ ବଡ଼୍ ନିନିଟା ନେକେ ତ ଘିନା ହେଇଥିଲା ବଲ ତ ଫିର୍ ବି ଟିକେ ପସନ୍ଦ ନାଇଁ ଲାଗ୍ଲା ବେଲେ ନିକେ, ଫିର୍ ସେ ଦୁସରାଟା ଶାଢ଼ୀ ଘିନିଦେମୁ ବେଲୁ। ଏଇଟା ଆମେ ସେନିକେ ଆସିକରି ନିକେ ତାହାର୍ ଲାଗି ଏନ୍ତା ଘିନିଦେଲୁ ଡ୍ରେସ୍ ଶାଢ଼ୀ। ତ ଆପଣମାନଙ୍କୁ ଦେଖାମି ତ ପିନ୍ଧବା, ସେ ମାନେ ବିହା ଦିନ ସେ ପିନ୍ଧବା, ତ ଆପଣମାନେ ଦେଖିବେ। ଆଉ ତାପରେ ଆଉ ଇନୁ କିଛି ବି ସେୟାର ନାଇଁ କରି, ଆଉ ଟିକେ ହେଇଛେ ଆପଣମାନଙ୍କର ସାଙ୍ଗେ ମାନେ ସେୟାର କରିଦେଇଛେ। ଆଉ ଇନୁ ନିକେ ବହୁତ ଭଲ୍ କପଡ଼ା ବି ମିଲସି, ମାନେ ବଢ଼ିଆ ଲାଗ୍ସି ଇନୁର୍ କପଡ଼ା ମାନେ ଘିନବାର୍ ଲାଗି, ଆଉ ମତେ ତ ବହୁତ ଭଲ୍ ଲାଗ୍ସି। ଆଉ ଯେବେ ବି ଆମେ ଇନକେ ବରପାଲି ଆସ୍ଲେ ନିକେ ଇନୁ ହିଁ ଘିନସୁଁ ଆମେ କପଡ଼ା ମାନେ। ଦେଖୁନ୍, ଆଉ ଆସ୍ଲେ ବଲ ତ ହେନ୍ତି ଘରୁ ତ ଆସି ନାଇଁ ହୁଏ ଲୁଗା ଘିନି ଏତ୍କି ଦୂର୍କେ, ବେଲେ ନିକେ ଆସ୍ଲେ ବଲ ହେନ୍ତା କେନ୍ କାମ୍ ପଡ଼ଲେ ନିକେ ଇନୁ ହିଁ ଆମେ ଘିନସୁଁ। ଆଉ ନହେଲେ ଆମର୍ ଏନୁ ଯେନ୍ ଅଛେ ମେନ୍ଟା, ତ ସେନୁ ନହେଲେ ଘିନସୁଁ ଦେଖୁନ୍। ଆଉ ତାପରେ ଇଟା ମୁଇଁ ଟିକେ ଭିଡ଼ିଓ ଇଟା ମାନେ ସବୁ ବନେଇ ଦେଇଛେଁ, ତ ଦେଖୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡସ୍, ଆଗକେ ଭିଡ଼ିଓଟା ଏନ୍ଜୟ କରୁନ୍। ଯଦି ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ ଟେ କରିଦେବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ, ଆଉ ଯେ ଚ୍ୟାନେଲ୍ରେ ନୂଆ କରିଥିବେ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ ଟେ ବି କରିଦେବେ। ଆଉ ତ ଇଟା ଦେଖୁନ୍, ବଡ଼ କେନାଲ୍ ଆଏ, ଇନୁ ନିକେ ସବୁଦିନ ଇଟା ପାଏନ୍ ଥିସି। ଦେଖୁନ୍, କେଡ଼େ ବଡ଼ କେନାଲ୍ ଟେ ହେଇଛେ, ପୁରା ଇନୁ ପାଏନ୍ ଦେଖିଲେ ନିକେ ପୁରା ତ ମତେ ପୁରା ଗାଦ୍ ଗାଦ୍ ଭଲିଆ ଲାଗି ଆସି। ଦେଖୁନ୍, ଇଟା ଟିକେ ଭିଡ଼ିଓ କରିଦେଇଛେଁ। ଆଉ ଇଟା ଆମେ ଯାଉଛୁଁ ଅଟୋ ତ ଘରକେ ଇଟା ତାପରେ ଯାଉଛୁଁ ଡାଇରେକ୍ଟ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ତ ଇଟା ଦେଖୁନ୍। ଆଉ ଦେଖୁନ୍ ଫ୍ରେଣ୍ଡସ୍, ଇଟା ନିକେ ଆଏସା ତାପରେ ଝୁମରି ପଡ଼ୁଛେ ଘରକେ ପାଖ୍ ପାଖ୍ ଆସ୍ଲା ବେଲକେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କରୁଛେଁ, ରହୁଛେଁ, ବାଏ।